ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ଯେ ସମସ୍ତେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁ। ଆଜି ଫେର୍ ନ୍ୟୁ ଫ୍ରେଶ୍ ଛୋଟିଆ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ। ଯଦି ଭିଡ଼ିଓ ଭଲ୍ ଲାଗେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଜଲ୍ଦି ଜଲ୍ଦି କରିଦେବେ। ଟିକେ ସପୋର୍ଟ କରନ୍, ଟିକେ ହେଲ୍ପ କରନ୍, ଆରୁ ଭିଡ଼ିଓ ବି ଟିକେ ଟିକେ ଦେଖନ୍, ଆରୁ ଟିକେ ସେୟାର କରିଦେବେ। ଟିକେ କଞ୍ଜୁସ୍ ଲୋକ୍ ହି ଜାନିଛନ୍ ତ ମୁଇଁ। ତ ଚାଲନ୍ ଆଜି ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ଆରୁ କୋଇ ନାଇଁ, ଚାଲ ପଛେ କଥା। ଆମ୍ ଥିଲା ଦିନ ଆମ୍ ଝାରି ନାଇଁ ଗଲ, ଏଇ ଆମ୍ ସରଲା କେ ଆମ୍ ଝାରି ଯାଉଛ। ଥିଲା ଦିନ ଯ ଦୁଇଟା ଝାରି ଆନବ ବେଲେ ନାଇଁ ଯାଉଥିଲ ମାତ। ଗଛେ ମକଡ଼ା ଲାଗିସି ମୁନି ହେଲା। ତ ଏବେ ଠେକାନ୍ତେ ମାରୁଛ ଯେ, ହେତେବେଲେ ଠେକାନ୍ତେ ନାଇଁ ମାରି ହେଲା। ଦେଖା ବେଟା, କେତେ ବଡ଼ ବଡ଼ ଆମ୍ ଯେ। ଇଟା ଲାଷ୍ଟ ବଡ଼ ବଡ଼ ନା ଚାରିଟା। ଖୁବ୍ ବଡ଼ ବଡ଼ ହେଇଛେ ନେ, ଦହି ପାତୁଲ। ସରଲା ବେଲଟା ଯେ। ତମେ ବ୍ରଶ କଲ ନା? କାଣା ଖାଇଛୁ? ଆଛନକେ ଭାତ ସାଙ୍ଗେ ଖାଇମା ସବୁ। ରଖିତେ ଖା ଖୁନି କର। ମୁଇଁ ତ ଖାଇମି ଆଗ। ତମେ ଖାଇଲେ ବି ଗୋଟେ ରଖିଦେଇଥିବ ଆମର ଲାଗି। ହି, ବେଶୀ ବିଆର ନାଇଁ ଯା। ଏତେ ଟର୍ଚର ବି ନି କରବାର୍ କଥା ହୋ। ନା? जो जैसा करता है, वैसा भुगतता है। कुछ नहीं किया है, थोड़ी सी बात तो किया है, हाँ? थोड़ी सी बात में कुछ नहीं होता है। ଆଙ୍ଗୁଠ ଛିଡ଼ି ଗଲା ଦିନ ଫରକ ନାଇଁ ପଡ଼ଲା। ଜାଣଛ ତ? ପୁରା। କୁନ୍ଦ୍ରୁ ହେଇଛେ କି? ଆର୍ କେତେ ଅଛେ ହୋ? ଧ୍ୟାନ ନାଇଁ ଦେବାର୍। ନାଇଁ, ନାଇଁ, କିତା ବୁନ୍ଦେ। ଏକ ଶାଗ। ଯାହା ହଉ, ବର୍ଷକେ ଥରେ ବି ଖାଉଛେ, ବିଚିରା। ଏଟା। ସେ ଆମ୍ ତ ସଉରି ଗୁଣ କେନ୍ ଅଛି। ମୁଇଁ ଧ୍ୟାନ ନାଇଁ ଦେଇଥିଲି, ଦେଖ କେତେ ସାରା କୁନ୍ଦ୍ରୁ ପୁରା ଫଲିଛେ। ତମେ ଧ୍ୟାନ ଦେବ କେଁ ହୋ? ଲାଇନ୍ କେ ଲାଇନ୍ ଧରା ଧରା। ମସ୍ତ ସୁରୁଆତ ଖାନା ଧ୍ୟାନ ଦେବ ନା। କାମ୍ ଯେନ୍ତା କରସ ହେନ୍ତା ଫଲ୍ ବି ପାଏସ, ଜାନିଛ। ସବୁ ତ ତୁଲ ନା ହେଟା। ଏଟା ସବୁ ତୁଲମା ଯେ। ଆଜି ହେବ କୁନ୍ଦ୍ରୁ ରେସିପି। କୁନ୍ଦ୍ରୁ ଭଜା। ୟୁଟ୍ୟୁବରେ ସର୍ଚ୍ଚ କର, ଖାଲି ମିଲିୟନ ଉପରେ ଭ୍ୟୁ ଯାଇଥିସି କୁନ୍ଦ୍ରୁ ଭଜା, ଜାନିଛ। କୁନ୍ଦ୍ରୁର କେତେ ଡିମାଣ୍ଡ ଯେ ହେଟା ବି ଦେଖିଲେ ହେବା। ଲୋକ୍ ବଜାର ଖାଲି କୁନ୍ଦ୍ରୁ, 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 ତୁନ। ଖାଲି କୁନ୍ଦ୍ରୁ ତୁନ ହେଇଯାଉଛନ୍। ଇଥି ଲାଗି ତ ଗୁଏଲ୍ ଖାଏସ। ଠେସ୍ ରେ ନାନୀ, ଧରାରୁ। ହେନ୍ତି ବି ଗୁଏଲ୍ ଖାଉଛେ, ହେନ୍ତି ବି ଗୁଏଲ୍ ଖାଏସି। ଏତ୍କି ଟେ। ଶକତ୍ ନି ନା, ତାକତ୍। ଏ, ଇଟା ସେ ମୁର୍ଡା ମାଛ୍। କିଛି ନାଇଁ ବାଧେ। ଆଜି କିନି ଦେବ୍ ନାଇଁ ଯିବାର୍ ତାଲ୍, ତାକର୍ ଯିବାରେ ଆଜି ଟାଇମ୍ ଅଛି ବେଲେ ସେ ଆମର୍ ଯେନ୍ ଅଟୋ ବାଲା ନିକେ ସେ ସାୟଦ୍ ସାମାନ୍ ଆନିକରି ଆସ୍ବାର୍ ତାଲ୍। ତ ସେଥିର୍ ଲାଗି ଦେବ୍ ଇଟା ଜଗିଛନ୍, ତାର୍ ସାଙ୍ଗେ ଫୋନ୍ରେ କଥାବାର୍ତ୍ତା ଚାଲିଛି। ଆର୍ ମୁଇଁ ଇଟା ଦୁଆର୍କେ ବଣ୍ଢେଇ ପକାସି, ଏନ୍ତା ବି ତ ଦେବ୍ ଯିବାର୍ ନାଇଁ ତାଲି, ତ କାଏଁ ଜଗିଥିମି, ତ ଦୁଆର୍କେ ବଣ୍ଢେଇ ପକାସି। ରାତି କିନି ଆମେ ଘରେ ବି ଶୁଇସୁଁ ଆର୍ ଦୁଆରେ ବି ଶୁଇସୁଁ, ଜାନିଛ କିନି? ପାରେ ଘରକେ ପାରେ ଦୁଆର୍କେ, ପାରେ ଘରକେ ପାରେ ଦୁଆର୍କେ ହେସୁଁ। ତ ଦୁଆରେ ଶୁଇସୁଁ 9 ବଜେ ତକ୍, ହେଁ, ତାପରେ ମଚ୍ଛର୍ ଚାପ୍ସି ଯେ ଘରକେ ପଲାସୁଁ, ତାପରେ ଫେର୍ ଟିକେ ଗହଦିବା ବେଲେ କିନି ଫେର୍ ବାହାରକେ ପଲେଇ ଆଏସୁଁ। ତ ଏନ୍ତା ଘରେ ବାହାରେ ହେଇକରି ଶୁଇସୁଁ ଯେ, ଦୁଇଟା ଖଟ୍ ପଡ଼ିଛେ। ଆରୁ ଇଟା ତାପରେ ସବୁକେ ସାରି ସୁରା ଦେସି, ଦୁଆର୍କେ ମୁଇଁ ବଣ୍ଢେଇ ବୁଣ୍ଢା ପକାମି। ଦୁଆର୍ ବଣ୍ଢେଇ ସାରଲା ପରେ ମ୍ୟାଟ୍ ଟିକେ ଫୁଲାମି, ଯେନ୍ଟାକି ଦେବ୍ ବଇଛନ୍ ଯେନ୍ ଉପରେ। ତାପରେ ଇଟା ଦେବ୍ ଯାଇ ସାରିଥିଲେ, ନାଇଁ, ନାଇଁ, ନାଇଁ ଯାଇଥାଇ ତାଲି ସାୟଦ୍। ତ ରୋଡ୍ ନିକେ ଯାଇଥିଲେ କଥା ହେବାର୍ ଲାଗି ଫୋନ୍ରେ। ତ ସେ ଅଟୋ ବାଲାକେ ଜଗିଛନ୍ କିନି, ସେ କେତେବେଲକେ ଆସ୍ବେ, ଫେର୍ କେତେବେଲକେ ବଜାର୍ ଯିବେ। ଇଆଡ଼େ ଫେର୍ 7 ବାଜି ଯାଇଥିଲା ନା, ତ ମୁଇଁ ବାର୍ ବାର୍ କହୁଥିଲି 7 ବାଜିଲା ନା, 7 ବାଜିଲା ନା ବୋଲିକରି। ତ ଇନ କିନି ମ୍ୟାଟ୍କେ କୁଡ଼ି ଦଉଛେ ଯେ ପୁରା ମ୍ୟାଟ୍ ପୁରା କାଁ କାଜି ଯେ ପୁରା ଇଥର ପୁରା ହାର୍ଡ ହେଇଯାଉଛେ, ମାନେ ଖରାରେ ଶୁଖି ଯାଉଛେ, ସେଥିର୍ ଲାଗି କି କାଣା ଯେ ପୁରା ସେ ସିମେଣ୍ଟ ବାଗି ହାର୍ଡ ହେଇଯାଉଛେ। ତ ସେଟାକେ କୁଡ଼ି କୁଡ଼ି କରି ଇଟା ମ୍ୟାଟ୍ ଫୁଲଉଛେ। ଆଜ୍ ଫେର୍ ରନ୍ଧା ଘରକେ ଟିକେ ଏନ୍ତା ଘଷି ଦେମି ବଲ ତ। ତ ବସ୍, ସେଟା ଥିଲା କଥା। ଆରୁ ଜଣେ ପଚରଉଥିଲେ, ତମେ ଦିଦି ହେତେ ସାରା ଆମ୍ ସଢ଼ା ବନେଇଛ, କାଏଁ କରବ ବୋଲିକରି। ତ କାଏଁ କରମୁ ତାଲି? ଦେଖ, ଗଛ ଆମ୍ ଥିଲା, ଫ୍ରିରେ ମିଲୁଥିଲା, ତ ହେତେବେଲେ ବନେଇ ପକାସି ବେନି। ଯଦି କେନ୍ କାହା କାହାକେ ଟିକେ ଟିକେ ଦେଇଦେମି ତ ଦେଇଦେମି, ଆରୁ ନାଇଁ ଦେଲେ ଥିବା ହେନ୍ତା। ଆର୍ ହେନ୍ତା ବି ଆମ୍ ସଢ଼ା କିନି ଗୁଟେ ବର୍ଷ ନାଇଁ ସରଲା ବେଲେ ବି କିନି ଯଦି ତମେ ଏୟାରଟାଇଟ୍ ଜାର୍ରେ ଯଦି ରଖବ ନି କାଏଁ, ପାଖାପାଖି 3 ବର୍ଷରୁ 4 ବର୍ଷ ତକ୍ ବି ଯାଏସି। ତ ଆମେ କିନି ମୁଇଁ ଯେତେବେଲେ ପହେଲା ବର୍ଷ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଥିନି, ସେ ବର୍ଷର ଭିଡ଼ିଓ ଦେଖବ, ବହୁତ ସାରା ଆମ୍ ଶୁଖେଇଥିନୁ। ତ ସେତେବେଲଟା ତକ୍ କିନି ମୋର୍ ଝିଆରୀ ଘରେ ତି ଅଛେ ତାଲି, ଜାନିଛ। ତ ଇନ ଦେବ୍ ଭରିଦେବେ ପାଏନ୍, ଆରୁ ମୁଇଁ କହେଲି ପାଏନ୍ ଦୁଇ ବୋତଲ୍ ଭରି ଦିଅ, ଆରୁ ପାଏନ୍ ତ ଆସ୍ଲା, ତମେ ତ ହେନ୍ତା ବି କିଛି କାମ୍ ନାଇଁ କରବାର୍ ବେନି। ଆରୁ ମୁଇଁ ସେ ଚୁନ୍ ଯେନ୍ ନାଇଁ କେଁ, ଚୁନ୍ ଟିକେ ଥିଲା, ସେଟାକେ ଫୁଲଉଥିନି ଯେ କିନି, ସେଟା ପୁରା ସେ ଫୁକା ଫୁକା ବାଗି ହେଇଯାଉଥିଲା। କି ଗରମ୍ ପାଏନ୍ରେ ଫୁଲାବାରଟା ଏ କି କେନ୍ତା ଯେ ମୁଇଁ କହି ନାଇଁ ପାରେ, ଲେକିନ୍ ଫୁଲେଇ ଦେଇଛେଁ ତ ଥଣ୍ଡା ପାଏନ୍ରେ। ଆରୁ ଇଟା ଗୁଲୁଥିନି ଯେ ପୁରା ନାକେ ସମି ଯାଉଥିଲା, ଏମେ କିନି ଉକେ ହେଇଯିବା କି ବେଲ୍ ନାଇଁ ନା, ମାନେ ସେ ଯେନ୍ ଫୁଟକା ଫୁଟକା ବାଗି ହେଇଥିଲା କିନି ଫକ୍ ଫକ୍ ଫାଟି ଯାଏ ଯେ କିନି ପୁରା ଉଡ଼ି ଯାଏ, ଆରୁ ମୁଇଁ ପୁରା ବାତି, ପୁରା ମାନେ ଏନ୍ତା ବାତି ହେଇଯାଇଥିନି ବି। ତ ତାପରେ ଇନ ଦେବ୍ ପାଏନ୍ ଭରି ଦଉଛନ୍, ଆର୍ ପାଏନ୍ ଛନା ଆନଲେ କି ନାଇଁ ଆନବାର୍ ଗା କି ହେ ସାଙ୍ଗେ ଭରି ଦଉଛନ୍। ପାଏନ୍ ଛନା ଥିଲା ହେ, ପାଏନ୍ ଛନାରେ ଭର ବେନ୍ ଯେ ହେ ସାଙ୍ଗେ ଭରି ଦଉଛନ୍। ଦେଖୁଛ, ଏତ୍କି କଧରିଆ ଲୋକଟେ। ଆର୍ ହଁ, ମୋର୍ ଆଗର୍ ଭିଡ଼ିଓ ମାନେ ଦେଖିକରି କିନି ସଭେ କହେସନ୍ ଯେ, ଦିଦି ତମେ ଖୁବ୍ ପାତଲା ହେଇଯାଇଛ ବୋଲିକରି। ତ ସେଟା ସେ ଟାଇମ୍ରେ ଯେତେବେଲେ ଅଂଶିକା ଛୋଟ୍ ଥିଲା, ସେତେବେଲକେ କିନି ମୋର୍ ମୁହୁଁ ଦେଖବ, ମାନେ ମାଙ୍ଗି ଖାଇ ଗୁଟେ ଦେଖି ପକାନୁ କେ ବଲବ, ମାନେ ଚିହ୍ନି ହିଁ ନାଇଁ ପାର, ମୁଇଁ ହେନ୍ତା ଦିଶୁଥିନି ପହେଲା ପହେଲା, ବିଲକୁଲ୍ ଭଲ୍ ନାଇଁ ଦିଶୁଥାଇ। ତ ମାନେ ଠିକ୍ ଠାକ୍ ତ ଥିନି, ଲେକିନ୍ ହେତେ ଭଲ୍ ନାଇଁ ଦିଶୁଥାଇ, ଲେକିନ୍ ଏବେ ଟିକେ ଟିକେ ଭଲ୍ ଦିଶସି। ଆର୍ ତାର୍ପରେ ଇନ ଦେଖ, ଇଟା ନାଇଁ ଫୁଲବାର୍, ଭିତରକେ ପାଏନ୍ ହିଁ ନାଇଁ ପଶବାର୍ ଜାନିଛ। ତ ଇଟାକେ ଚାକି ଦେଖୁଥିନି ଭେଲ୍ ଫୁଲା ଫୁଲି କରବାକେ ବୋଲି, ତ ନାଇଁ ଫୁଲା, ପକେଇ ଦେଇଛେଁ। ଫୁଲବା ତ ଠିକ୍, ନାଇଁ ଫୁଲବା ତ ଠିକ୍। ତାପରେ ଇନ ମୁଇଁ ଆସିଗନି ଇଟା ଦୁଆର୍କେ ଢାଲବାର୍ ଲାଗି। ସକାଲେ କିନି ଯେତେବେଲକେ ମୁଇଁ ଦୁଆର୍କେ ବନ୍ଧାନି କିନି ଏତ୍କି ସାଲା ଧୁର୍ଲା ଉଡ଼ଲା ଯେ କିନି ପୁରା ମାନେ ନାକ୍ ସବ୍ ଜଲିଗଲା। ତ ଇଟାକେ ଦୁଆର୍କେ ଟିକେ ଢାଲି ଦେସି ବେନି ରୋଡ଼କେ ଗନି, ଖଣେ ବାଗି ଖର୍ସି ଆନଲି ବଲେ ତ ଖଣେ ବାଗି ବେଲେ ଆମର୍ ଦୁଆର୍କେ ତ ନାଇଁ ପୁରେ, ବାକି ଟିକେ ଦୂର୍ ତକ୍ ହେବା। ତ ଇଟା ଖଣେ ଦୂର୍ ଢାଲି ଦେସି ବେନି, ଆର୍ ହେନ୍ତା ବି ସନ୍ଧ୍ୟା ଟାଇମ୍ରେ ଆମେ ଇନ ଶୁଉଛୁଁ, ତ ହେଥିର୍ ଲାଗି ଟିକେ ଢାଲି ଦେସି ବେନି। ଆର୍ ଖର୍ସି କିନି ଆମର୍ ଦୁଆର୍କେ ଯଦି ଢାଲବାକେ ହେଲେ ପୁରା ଛିଟନେ ଦରକାର୍ ପଡ଼ବା, ମାନେ ଛିଟନେ ହେଲେ ଯାଇକରି ହେବା। ତ ଦେବ୍ କହୁଥିଲେ ପହେଲା ପାଏନ୍ ଟିକେ ଢାଲି ଦିଅ, ତାହେଲେ ପଛେ ଯାଇକରି ଖର୍ସି ଢାଲବ ବୋଲୁଥିଲେ। ତ କେଡ଼େ ଖଣ୍ ଖର୍ସି ଯେ ପହେଲା ପାଏନ୍ ଢାଲମି ଆର୍ ପଛେ ଖର୍ସି ଢାଲମି? ନାଇଁ ଢାଲା ନା, ମୁଇଁ ଏନ୍ତା ହିଁ କରିଦେମି ବେନି, ଆର୍ ଏନ୍ତା ହିଁ କରିଦେନି। ତ ବସ୍ ସେଟା ଥିଲା କଥା। ଆରୁ ଜଣେ କିନି କହୁଥିଲେ, ତୁଇ ନିଜକେ ନିଜ୍ ବହୁତ ସୁନ୍ଦରୀ ଭାବସୁ କେଁ ବୋଲିକରି। ତ ହଁ, ମୁଇଁ ନିଜକେ ନିଜ୍ ବହୁତ ସୁନ୍ଦରୀ ଭାବସିଁ, କାରଣ ନିଜକେ ଯଦି ଆମେ ପ୍ୟାର୍ ନାଇଁ କର୍ମୁ, ଦୁନିଆ ବାଲା ଆମକେ କାଣା ପ୍ୟାର୍ କରବା? ଯେନ୍ ଯେତେ ଖରାପ୍ ବି ଦିଶୁଥାଉ, ମୁଇଁ ନାଇଁ କହେବାର୍ ଯେ ମୁଇଁ ଭଲ୍ ଦିଶସି ବୋଲିକରି, ଲେକିନ୍ ଯେ ଯେତେ ଖରାପ୍ ବି ଦିଶୁଥାଉ କି ମୁଇଁ ବି ଖରାପ୍ ଦିଶୁଥାଏଁ, ଲେକିନ୍ ଆମେ ଯଦି ନିଜକେ ସୁନ୍ଦରୀ ନାଇଁ ଭାବମୁ, ନିଜକେ ନିଜେ ପ୍ୟାର୍ ନାଇଁ କର୍ମୁ, ତ ଦୁନିଆ ବାଲା ଆମକେ କାଣା ପ୍ୟାର୍ କରବେ ରେ? ଆମେ ତ ନିଜକେ ନିଜ୍ ପ୍ୟାର୍ ନାଇଁ କରୁଥିମୁ, ଦୁନିଆର୍ ଲୋକନୁ ଆଶା କର୍ମୁ ଯେ ଆମକେ ପ୍ୟାର୍ କରୁତ୍ ବୋଲିକରି, ଆରୁ ଆମକେ ପସନ୍ଦ କରୁତ୍ ବୋଲିକରି, କି ଆମକେ ଖୁବସୁରତ୍ କହୁତ୍ ବୋଲିକରି। ଆମେ ନିଜର୍ ନଜରରେ ଯଦି ନିଜେ ସୁନ୍ଦର୍ ନାଇଁ ଦିଶ୍ମୁ, ତ ଲୋକ୍ ଆମକେ କାଣାକେ ସୁନ୍ଦର୍ ବୋଲିକରି କହେବେ କି ନି କହ? କି ଗଲତ୍ କହୁଛେଁ? ଗଲତ୍ କହୁଛେଁ ବେଲେ କମେଣ୍ଟରେ କହିଦିଅନ୍ ଯେ ତମେ ଗଲତ୍ କହୁଛ ବୋଲିକରି। ମୁଇଁ କିନି ଜାଣା ବି କହେସି, ସିଧା କହେସି, କେବେ ଟେଢ଼ା କରି କରି ନାଇଁ କହେ କି କାହାର୍ ବାଗି, ଯେନ୍ତା ଥିମି ନାଇଁ ତ ସେନ୍ତା ଦେଖେ କାଏଁ ଯେ ହେମି ବାଗି କଥା ଏ। ତ ମୁଇଁ ଯେନ୍ତା ନାଇଁ ହେ, ସେନ୍ତା କେବେ ଦେଖେଇ ନାଇଁ ହୁଏ, ଆର୍ ମୁଇଁ ଯେନ୍ତା ହେ ନାଇଁ କେଁ, ସେନ୍ତା ହିଁ ହେ। ହେଲା, ମୁଇଁ ଯଦି କେବେ ନାଇଁ କେଁ ନୁନ୍ ସଙ୍ଗେ ଖାଏସି ତ ନୁନ୍ ସଙ୍ଗେ ଖାଉଛେଁ ବୋଲି କହେସି, କେବେ ଯଦି ବହୁତ ସାରା ଭେରାଇଟି ସାଙ୍ଗେ ଖାଏସି ତ ବହୁତ ସାରା ଭେରାଇଟି ସାଙ୍ଗେ ବୋଲିକରି କହେସି। କାହାର୍ ବାଗି କିନି ଯାହାର୍ ପାଖେ କିଛି ବି ନାଇଁ ଥିବା, ନିଜର୍ ଘରେ କିନି କେବେ ପଟୁ ନାଇଁ ଥିବ, ଲୋକ୍ ବାକ୍, ସାଙ୍ଗସାଥି କି ତମ ନନ୍ଦ, ଦିଅର୍, ଶାଶ୍, ଶଶୁର୍ କାହାର୍ ସାଙ୍ଗେ ପଟୁ ନାଇଁ ଥିବ, ଲେକିନ୍ ଲୋକର୍ ସାମ୍ନାରେ ଦେଖେଇ ହବ ଯେ ମୁଇଁ କେତେ ପଟସି ରଟସି, ମୁଇଁ କେତେ ଭଲ୍ଟା ଏ, ମୋର୍ନୁ ଦୁନିଆରେ ଭଲ୍ ବହ କିଏ ନାଇଁ ନା, କି ମୋର୍ନୁ ଭଲ୍ ବହୁ କିଏ ନାଇଁ ନା, କି ମୋର୍ନୁ ଭଲ୍ ଲୋକ୍ କିଏ ନାଇଁ ନା, କି ଭଲ୍ ମେହେଜି କିଏ ନାଇଁ ନା। ଆରେ ଦୁନିଆର୍ ସାମ୍ନାରେ ଦେଖେଇ ହେଲେ କେନ୍ ଲାଭ୍ ଦେବା? ଯେନ୍ ମାନେ ନିଜର୍ କ୍ଲୋଜ୍ ଅଛନ୍, ସେମାନଙ୍କର୍ ସାମ୍ନାରେ ପହେଲା ଦେଖେଇ ହୁଅ ତମେ କେନ୍ତା ହେ ବୋଲିକରି। ତ ମୁଇଁ ଯେନ୍ତା ହେ ସେନ୍ତା ଦେଖେସି, ମୁଇଁ କାହାକେ ମିଛ୍ ନାଇଁ କହେ। ଆର୍ ଯଦି ମୋର୍ କିଏ ରିଲେଟିଭ୍ ଯଦି ଦେଖୁଛ ବେଲେ ମତେ କମେଣ୍ଟରେ କହିଦିଅ, ମୁଇଁ ଡିଲିଟ୍ ବିଲକୁଲ୍ ନାଇଁ କରେ। କି ମୁଇଁ ଗଲତ୍ ଦେଖେଇ ଆଏସି କି କାଣା ବେଲେ, ଯଦି ମୋର୍ ପାଖେ ଯେନ୍ ଜିନିଷ୍ ନାଇଁ ଥିବା, ସେ ଜିନିଷ୍କେ ମୁଇଁ କେବେ ଦେଖେଇ ହିଁ ନାଇଁ ହୁଏ। ତ ଇନ ମୁଇଁ ମାଏଟ୍ ଲିପୁଛେଁ, ତ ମାଏଟ୍ ଲିପୁଛେଁ ବୋଲି ଏଖା ଦେଖଉଛେଁ, କାହାକେ ମୁଇଁ ଥୋଡ଼ି ଦେଖଉଛେଁ ମୁଇଁ ବିଲ୍ଡିଂ ଘରେ ରହେସି ବୋଲିକରି। ନାଇଁ, କାରଣ ମୋର୍ ଯେନ୍ଟା ରିଅଲ୍ ଏ ସେଟା ରିଅଲ୍ ଏ, କାରଣ ମୋର୍ ରିଅଲ୍ ଲାଇଫ୍କେ ଦେଖବାର୍ ଲାଗି ଲୋକ୍ ଆଏସନ୍, ଆରୁ ମୋର୍ ରିଲ୍ ଲାଇଫ୍କେ ଦେଖବାର୍ ଲାଗି ଲୋକ୍ ନାଇଁ ଆସନ୍। ଆରୁ ଲୋକ୍କେ ମୁଇଁ ବେଶୀ କଥା ମୁଇଁ ନାଇଁ ହୁଏ, ମୁଇଁ ଭିଡ଼ିଓ ସାମ୍ନାରେ ବେଶୀ କଥା ନାଇଁ ହୁଏ। ମୁଇଁ ଯେତେବେଲେ କିନି ଭଏସ୍ ଓଭର୍ ଦେସି କିନି, ସେତେବେଲେ ବହୁତ ଟାଇମ୍ ତକ୍ କଥା ହେସି, ଆରୁ ସେତେବେଲେ ମତେ ଭିଡ଼ିଓ ବନାବାରେ ହିଁ ମୁଇଁ ବ୍ୟସ୍ତ ରହେସି, ମତେ ଇଆଡ଼େ ସିଆଡ଼ର କଥା କିଛି ଭାବବାର୍ ଫୁରସତ୍ ହିଁ ନାଇଁ ନା। ତ ମୁଇଁ କାହାର ବିଷୟରେ କାଣାକେ କହେମି ବଲ ତ? ତ ବସ୍ ସେଟା ଥିଲା କଥା। ଆରୁ ତାପରେ ହାତ୍ ଗୋଡ଼୍ ଧୁଇ ପକାନୁ, ଅଂଶୀ ଆର୍ ମୁଇଁ ଦୁଇ ଲୋକ୍ ଛମକ୍ ଛମକ୍ କରି ମାଡ଼ି ପକାନୁ ମ୍ୟାଟ୍କେ। ଆର୍ ଇଟାକେ ଢାକି ଦେଇଥିମି, ନାହେଲେ ଫେର୍ ଶୁଖିଯିବା। ଆର୍ ମୁଇଁ ଗାଧି ପକାସି, ଗାଧି ସାରଲା ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ତ ବସ୍ ସେଟା ଥିଲା କଥା। ଚଲନ୍ ଫେର୍ ମୁଇଁ ଗାଧି ଯାଏସି ଝଟପଟ ସେ ଆର୍ କଥା ହଉଛେଁ। ହେ ଫ୍ରେଣ୍ଡସ୍, ତ ମୁଇଁ ଗାଧି କରି ଆସଲି ନା, ଦେଖି ପାରୁଥିବ ମୋର୍ ମୋବାଇଲ୍ ଟିକେ ଭଲ୍ ନାଇଁ ହେବାନି। ଏଟା ଥିଲେ ଭଲ୍ ଦିଶସି। ସୋ, ମୁଇଁ ଗାଧେଇ କରି ଆସଲି ନା, ଆରୁ ଏବେକା ଯାଏସିଁ ଚାହା ଟିକେ ବନାମି। ଆଜି ବହୁତ ସାରା କାମ୍ ଅଛି ମତେ। ତ ପହଲା କିନି ଚାହା ଟିକେ ବନାସି, ରାନ୍ଧି ବାଟି ପକାସି ଜଲ୍ଦି ଜଲ୍ଦି ସେ। ଆଜି କାଣା ରାନ୍ଧମି, କାଣା ରାନ୍ଧମି? ହଁ, ଆଜି କୁଲେର୍ ଶାଗ୍ ଆର୍ ପଖାଲ୍ ରାନ୍ଧମି। କୁଲେର୍ ଶାଗ୍ ଅଛି, କୁଲେର୍ ଶାଗ୍ ବାହାର କରି ପକାସି ନା ଆଗରୁ ଆଗରୁ। ଏଇ ଦେଖନ୍ତୁ କୁଲେର୍ ଶାଗ୍। ପ୍ଲିଜ୍ ଭଗବାନ, 70,000 କରିଦିଅ ଏଇଟା। ଗେମ୍ ଖେଲୁଛି ରେ ମା। ତ କୁଲେର୍ ଶାଗ୍ ବନାଏଙ୍ଗେ, ପଖାଲ୍ ବନାଏଙ୍ଗେ। ତ ପହେଲା ଚାହା ଟିକେ ବନାସି ମୁଇଁ, ଆରୁ ମତେ ଆଁଖ୍ ଟିକେ ଦରଦ୍ ହେଲା ବେଲା ଲାଗୁଛେ। ରାତି ବହୁତ ଲେଟ୍ କେ ଶୁଇନି, ତ ହେଥିର୍ ଲାଗି 11:30, 12 ପାଖାପାଖି ଶୁଇଲି। ସକାଲୁ ଫେର୍ 4:30 ବଜେ ଉଠଲି, ତ ହେଥିର୍ ଲାଗି ମତେ ଟିକେ ନିଦ୍ ନିଦ୍ ଟାଇପ୍‌ର ଲାଗୁଛେ। ତ ଚାହା ଟିକେ ପିସି, ରିଫ୍ରେଶ୍ ହେଇଯିମି। ଆରୁ ଯେନ୍ ବି ଗୁଟେ ନୂଆ କୁକୁରଟେ ଆସିଛେ ମୋର୍ ଚ୍ୟାନେଲ୍‌ରେ ଭୁକବାର୍ ଲାଗି, ଜାନିଛ? ସେ ଭୁ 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 ଖାଲି ଭୁକି ମରୁଛେ, ଆର୍ କିଛି ନାଇଁ ସେ। ତାର୍ ଆଖି କିନି ସାୟଦ୍ କିଡ଼ା ହେଇଥିବା, ହେଥିର୍ ଲାଗି ଦେଖା ନାଇଁ ପାଏ। ତାର୍ ଦିମାଗରେ କିନି ବସ୍ ଖାଲି ଭୁସା ଆର୍ ଖର୍ସି ଭରା ହେଇଥିବା, ହେଥିର୍ ଲାଗି ସେ ସୋଚବାର୍ ସମଝବାର୍ କିଛି ତାର୍ ପାଖେ କିଛି ଶକ୍ତି ନାଇଁ ନା। ମାନେ ଏତେ ବଡ଼ ମଣିଷ୍ ହେଇଗଲା ନା, ସେ ଏତ୍କି ବି ନାଇଁ ଜାନେ ଯେ ସିନ୍ଦୁର କେବେ ଲଗାସନ୍, କେବେ ନାଇଁ ଲଗାହନ୍। ସେତି ଆସିକରି କହୁଛେ, ତୁଇ ଆର୍ ଗୁଟେ ମୁନୁଷ୍ କରବୁ ହେବା, ହେଥିର୍ ଲାଗି ସିନ୍ଦୁର ନାଇଁ ଲଗାବୁ। ଯେ ସିନ୍ଦୁର ଲଗାଲେ ଯଦି ମୁନୁଷ୍‌ର ଆୟୁ ଲମ୍ବା ହେଇଯାଏତା ନାଇଁ କେଁ, ଦୁନିଆରେ ସଭେ ମୁଡ୍ ଗୁଲା ସିନ୍ଦୁର ଲଗେଇ ଲଗେଇ ବୁଲଥି। ହେଲା। ଆର୍ କେନ୍ ଟାଇମ୍‌ରେ ଲଗାଲେ ଶୁଭ ଆର୍ କେନ୍ ଟାଇମ୍‌ରେ ନାଇଁ ଲଗାଲେ ଅଶୁଭ ଯେ ଏତେ ବଡ଼ ମଣିଷ୍ ଯଦି ତୁଇ ଲୋକକେ କଥା ବାଛି ବାଛି ଯଦି କହିପାରୁଛୁ, ତ କମ୍ ସେ କମ୍ ନାଇଁ କେଁ ୟୁଟ୍ୟୁବ୍‌ରେ ସର୍ଚ୍ଚ କରି କରି ଦେଖେଇ ପକାବୁ, ନାହେଲେ ତୋର୍ ମା ତ ଥିବା ଏକା, ତୋର୍ ମାକେ ଟିକେ ପଚରେଇ ପକାବୁ। ୟା ତୋର୍ ବୁଆକେ ବି ପଚରାବୁ, ତୋର୍ ବୁଆ ବି ଜାନିଥିବା। ନୂଆ କୁକୁରଟେ ଆଇଛେ ଭୁକବାର୍ ଲାଗି ବୋଲ ତ, ସେ କୁକୁରକେ ବି ମୁଇଁ ଖେଦିଦେମି, ଢେକାନ ପଖାନ ମାରି କରି ହେଲେ ନାଇଁ ଖେଦମି ବୋଲଛ, ଖେଦିଦେମି। ଆର୍ ନାଇଁ ଯଦି ଯିବା ନାଇଁ କେଁ ଭୁକୁଥିବା, ଆମେ କାନେ ବ୍ଲୁଟୁଥ୍ କୁଚକି ଦି କରି ମସ୍ତ ମ୍ୟୁଜିକ୍ ଶୁନୁଥିମୁ। ତ ଚାଲନ୍, ଚାହା ଟିକେ ବନାସି, ଆରୁ ମୋବାଇଲ୍ ପୁରା କଟର କଟର କରୁଛି ପୁରା ଆମର। ରାତିନ ଶୁଇଲା ବେଲେ ଯେନ୍ ଝାଲ୍ ଦଉଛି କି ନାଇଁ କହନି। ତ ପୁରୀ ଯିବାର ତ ଟିକେ ପ୍ଲାନିଂ ଚାଲିଛେ, ତ ଟିକେ କଥା ହେସି ମୁଇଁ ସେ ବିଷୟରେ, ସେ ବାବଦରେ ପ୍ଲାନିଂ ଟିକେ କରାଯାଉ। ଆପଣ ଭିଡ଼ିଓ ଦେଖନ୍ ଆରୁ ଏକ ତୀର୍ ସେ ଦୋ ନିଶାନା ବୋଲସନ୍ ଯେ, ଭିଡ଼ିଓ ବି ହେବା, କଥା ବି ହେଇଯିମି, ଚାହା ବି ପିମି। କାଲି ଯେନ୍ ଆମ୍ ମନକେ ନାଇଁ କେଁ ଡବାରେ ଭରିଥିଲି, ସେ ଡବାରଟାକେ ଇଟା ରଖିଦଉଛେଁ ମୁଇଁ ଆର୍ ପଟାରେ। ତ ଆମର୍ ଇନ ପଟା ଗୁଟେ ଲଗାଲାକେ ବହୁତ ଭଲ୍ ଦିଶଲା, ଯେନ୍ଟାକି ଆପଣମାନେ ସଜେଷ୍ଟ କରିଥିଲେ। ସଜେଷ୍ଟ କରସନ୍ କି ନି, ତ ସେଟାକେ ଯଦି ମୁଇଁ ଟ୍ରାଏ କରମି ନାଇଁ କେଁ ବହୁତ ଭଲ୍ ବି ହେସି ଆର୍ ଭଲ୍ ଦିଖା ବି ଯାଏସି। ତ ଏନ୍ତା ହିଁ ବଢ଼ିଆ ବଢ଼ିଆ ସଜେଷ୍ଟ କରୁଥିବେ, ଯେନ୍ଟାକି ମତେ ବହୁତ ମାନେ ହେଲ୍ପ ହେବା। କାରଣ ଗୁଟେ ଲୋକ୍ କରବାର୍ ଲୋକରୁ କିନି ଦେଖବାର୍ ଲୋକର ଟିକେ ବେଶୀ ଆଇଡ଼ିଆ ଥିସି। ଯେନ୍ତା ଡାଇରେକ୍ଟର କେବେ ଆକ୍ଟିଂ କରି ନାଇଁ ଜାନେ, ଫିର୍ ବି ସେ ଡାଇରେକ୍ଟର ଏ, କାରଣ ସେ ଆକ୍ଟିଂ ଦେଖି ଜାନିଛେ ସେ କେନ୍ତା ହେଲେ ଠିକ୍ ଲାଗ୍ବା ଲୋକକେ ବୋଲି। ଆର୍ ଇନ ଯେନ୍ କୁଲେର୍ ଶାଗ୍ ଥିଲା, ସେଟା ସବୁ ଖରାପ୍ ହେଇଯାଇଥିଲା, ଖରାରେ ସବୁ ସିଝି ଯାଇଥିଲା। ତ ରାନ୍ଧବାର୍ ତ ବାହାନା ସରିଗଲା, କାଣା ରାନ୍ଧମି ଆରୁ? ତାପରେ ଆମେ ଧ୍ୟାନ୍ ଦେନୁ ଯେ ଆୟୁ ଆର୍ ମୁଇଁ ଭାବଲୁ ଯେ ଅଣ୍ଡା ରାନ୍ଧମୁ ବୋଲିକରି। ତାପରେ ଭାବଲୁ ନାଇଁ, ବରି ରାନ୍ଧମୁ, ଅଣ୍ଡା ନାଇଁ ରାନ୍ଧନା ବୋଲି। ତାପରେ ଖାଲି ବରି ଝୋଲ୍ କର୍ମି, ଲେକିନ୍ ଇ ଟାଇମ୍‌ରେ କିନି ଯେନ୍ କୁନ୍ଦ୍ରୁ ତୁଲି ଦିକ ଯାଇଥିଲି ମୁଇଁ, ସେ କୁନ୍ଦ୍ରୁକେ ହିଁ ସୋର୍ ନାଇଁ କଲି ଭାବ। ରନ୍ଧା ଘରେ ରଖିଥିଲି ଯେନ୍ଟାକି ପାସରି ନେଇ ଯିମି ବୋଲିକରି, ଲେକିନ୍ ପାସରି ହିଁ ଗନି। ତାପରେ କୁନ୍ଦ୍ରୁ ଭଜା ହେନ୍ତା ବି ତ ନାଇଁ ଖାନ୍ ଏଖା ଦୁଇଟା, ଆରୁ କେନ କେ ରାନ୍ଧିବି। ତ ରାନ୍ଧିଥିତି, ଆମେ ଦୁଇ ଲୋକ୍ ଖାଇତି, ତ ମତେ ଭଲ୍ ଲାଗ୍ସି, ଦେବକେ ଭଲ୍ ଲାଗ୍ସି କୁନ୍ଦ୍ରୁ। ତାପରେ ଇନ ବରିକେ ଫୁଲେଇ ଦେନି ନୁନ୍ ଟିକେ ଦେଇକରି ଏନ୍ତା ଗରମ୍ ପାଏନ୍‌ରେ। ତାପରେ ଇଟାକେ ଧୁଇଦେମି ଦୁଇ ତିନ୍ ବୁଲ୍ ଥଣ୍ଡା ପାଏନ୍, ପୁରା ଚୁଆଁର୍ ପୁରା ଥଣ୍ଡା ପାଏନ୍‌ରେ ଧୁଇଦେମି, ନାହେଲେ କିନି ବରିଟା ବିଦରି ଯିବା। ତ ବସ୍, ସେଟା ଥିଲା କଥା। ତାପରେ ଢେର୍ ସାରା ତେଲ୍ ଦେନି, ତେଲ୍ ଦେଇକରି କିନି ଇଟାକେ ପହେଲା ଛାନି ଦେମି, ଆରୁ ଛାନି ଦେଇକରି କାଢ଼ିଦେମି। ତାପରେ କିନି ଜଷ୍ଟ ଟିକେ ତେଲ୍ ଦେଇକରି ଏନ୍ତା ବସ୍ ଭଜା ଟାଇପ୍‌ର ନାଇଁ, ପାତଲଘଣ୍ଟା ମସଲା ମୁସଲି ପିଆଜ ଦେଇକରି ଏନ୍ତା ଭଜା ଟାଇପ୍‌ର କରି ପକାମି। ତ ଏନ୍ତା ହିଁ ରାନ୍ଧମି ବୋଲ ତ। ବସ୍, ସେଟା ଥିଲା କଥା। ଆରୁ କିନି କହୁଥିଲି ଯେ ତମେ ଯେନ୍ ଏତ୍କି ଗୁରି ଦିଶଛ ଯେ ତମେ କାଣା ଲଗାସ, ତମର ଗୁରି ଦିଶବାର ରାଜ୍ କାଣା ବୋଲିକରି, ତ ହେନ୍ତା କିଛି ନାଇଁ, ସେ ମୋବାଇଲ୍ ଫିଲ୍ଟର ଏ। ତ ଯଦି ଯେନ୍ ମାନେ ବି ମତେ ରିଅଲ୍‌ରେ ଦେଖିଛନ୍, ସେମାନେ ବି କହେସନ୍ ଯେ ତମେ ଗୁରା ଦିଶଛ କି ଭଲ୍ ଦିଶଛ ବୋଲିକରି। ତ ଗୁଟେ କଥା କହବାର୍ ଲାଗି ଚାହୁଁଛେଁ, ମୁଇଁ ସ୍କିନ୍‌ରେ କିନି ହେନ୍ତା କିଛି ବି ନାଇଁ ଲଗାହେଁ, ଆରୁ ଯେନୁ କି ମୁଇଁ ବହୁତ ବହୁତ ଜିନିଷ୍ ନାଇଁ ଲଗାହେଁ, ସ୍କିନ୍ କେୟାର ମୋର୍ କିଛି ନାଇଁ। ବସ୍ ମୁଇଁ ବେସନ୍, ମୁଲତାନୀ ମିଟ୍ଟି, ପାତଲଘଣ୍ଟା, ଏନ୍ତା, ଯଦି ବ୍ଲିଚ୍ କରବା ଅଛି, ବ୍ଲିଚ୍ ତ ମୁଇଁ ଦୁକାନଟା କେବେ ନାଇଁ ଲଗାହେଁ। ଲେମ୍ବୁ ଆର୍ ହଲ୍‌ଦିକେ ନେଇକରି ବ୍ଲିଚ୍ ବନାସି, ସେଟା ଲଗାସି। ତ ଏନ୍ତା ଜିନିଷ୍ ମାନେ ଲଗାସି ମୁଇଁ, ନର୍ମାଲି ଜିନିଷ୍। ଯେନ୍ଟାକି ଘରେ ମିଲସି। ଆରୁ ସ୍କ୍ରବ୍ କିନି ମୁଇଁ ଯେନ୍ ସ୍କ୍ରବ୍ ଗୁଟେ କି ପିଲ୍ ମାସ୍କ ଗୁଟେ ଆନିଛେଁ, ସେଟା ବି ମୁଇଁ ପ୍ରାୟ ନାଇଁ ଲଗାଏ। ମୁଇଁ ପ୍ରାୟ କିନି ମୁଇଁ ଯେନ୍ ଭେଜାରେ ଯେନ୍ ନାଇଁ କେନ୍ ଚିନି ଦେଇକରି ସ୍କ୍ରବ୍ କରବାଟା କି ତମର ବେସନ୍‌କେ ଆରୁ ଚିନିକେ କରି ମିକ୍ସ କରିକିରି ଭେଜାରେ ସ୍କ୍ରବ୍ କରବାଟା, ଯେନ୍ ପାତଲଘଣ୍ଟା, ତ ଏନ୍ତା ଜିନିଷ୍ ମାନେ ମୁଇଁ କରସିଁ ବଲ ତ, ଯେନ୍ଟା କି ନେଚୁରାଲ୍ ଜିନିଷ୍ ମାନେ। ତ ଆପଣମାନେ ବି ହେନ୍ତା ଲଗେଇ ପାରବେ। ଆରୁ ମୁଇଁ ହେନ୍ତା କିଛି ବି ନା ଲଗାଏ ମୋର୍ ସ୍କିନ୍‌ରେ ଯେ ଯେନୁ କି ମୁଇଁ ଗୁରା ଦିଶତି। ତ ଏଇଟା ମୁଇଁ କାଢ଼ି ଦଉଥିଲି ନା, ଆରୁ ଫେର୍ ଭାବଲି ନାଇଁ, ଟିକେ କଞ୍ଚା ଅଛି ତାହେଲେ ଆର୍ ଟିକେ ଭାଜି ହୁଏନି, ଆର୍ ଫେର୍ ରୁକିଦେନି। ତାରପରେ ଇଟା ଦେଖି ପାରୁଥିବ, ପୁରା ଲାଲ୍ ଜର୍ ଜର୍ ହେଇକରି ଭାଜି ହେଇଗଲା। ଆରୁ ତେଲ୍ ଟିକେ ଥିଲେ କିନି ପାନ୍ଚିଆ ଟାଇପ୍‌ର ଲାଗ୍‌ବା ଭେଲ୍ ବେନି। ଆର୍ ପାଏନ୍ ଥିଲେ ହେଲେ କାଣା ହେଇତା, ପାଏନ୍ ତ ହେନ୍ତା ବି ଟିକେ ସତରିଲା ବେଲେ ଦେମି ଏଖା ଦେମି। ତ ଟିକେ ଭାଜି ନାଇଁ ହେଲେ ଟିକେ ଭଲ୍ ଥୋଡ଼ି ଲାଗ୍‌ସି କେଁ ମତେ। ତ ହେଥିର୍ ଲାଗି ତ ତେଲ୍ ବି କେତେ ସାରା ଦେଖ ବଚି ଯାଇଛେ, ତେଲ୍ ବେଶୀ ନାଇଁ ପିଇଲାନି, ତ ତେଲ୍‌କେ ବି କାଢ଼ି ଦେସି। ଆର୍ ତାରପରେ ଯାଇକରି ରାନ୍ଧମି। ତ ବସ୍, ସେଟା ଥିଲା କଥା। ଆର୍ ଟିକେ ତେଲ୍‌ରେ ଇ କରମି, ଭଜା ତ ଭାଜି ଦେଇଛେଁ ନା। ଏନ ଆଲୁ ଉଲା ନାଇଁ ମିଶାଏ, ଖାଲି ବରି ସୋୟାବିନ୍ ବଡ଼ିକେ ଇ କରବି, ଭାଜବି। ତ ସେଥିର୍ ଲାଗି ସବୁଦିନ ଖରା ଦିନେ ଆଲୁ ବି ଖାଇ ନାଇଁ ହୁଏ। ସବୁଦିନ ଆଲୁ ଯଦି ଖାଇବ ନିକେ ଗରମ ହେଇଯିବା। ତ ଇନ ମିର୍ଚା ଦେନି, ତାପରେ ପିଆଜ୍ ଗୁଟେ ବଡ଼ଟା ଦେଇଥିନି, ପିଆଜ୍‌କେ ଟିକେ ଭଲସେ କରି ଭାଜି ଦେମି। ଆର୍ ଲେସିଙ୍ଗା ପତର୍ ନାଇଁ ଥିଲା, ନାଇଁ ଲେସିଙ୍ଗା ପତର୍ ଟିକେ ବି ଦେଇଥିନି। ତାରପରେ କିନି ଇନ ଦେଖି ପାରୁଥିବ, ଭାଜି ହେଇଗଲା ମାନେ, ଆର୍ ବଟା ମସଲା ଟିକେ ଦେଇ ଦଉଛେଁ। ବଟା ମସଲା ଟିକେ ଦେଇକରି, ଗୁଣ୍ଡ ମସଲାରେ ବି ହେସି, ଲେକିନ୍ ବଟା ମସଲା ଟିକେ ଟେଷ୍ଟ ଲାଗ୍‌ସି ନି। ତ ବଟା ମସଲା ଦେଇଦେନି, ତାପରେ ଇନ ହଲ୍‌ଦି ପାଉଡର ଦେଇଦେମି। ଆର୍ ହଲ୍‌ଦି ପାଉଡର ସଙ୍ଗେ ଭାଜି ହେଲା ପରେ କିନି ଇନ ପାତଲଘଣ୍ଟା ଯେନ୍ କାଟିକି ରଖିଛେଁ, ଛୋଟ୍ ଛୋଟ୍‌ଟା ଚାର୍‌ଟା ବଲ ତ, ବଡ଼ ବଡ଼ଟା ହେଲେ ଦୁଇଟା ହେବା, ମାନେ ମିଡିୟମ୍ ସାଇଜ୍‌ର ହେଲେ ଦୁଇଟା ହେବା। ତ ଇନ ତାପରେ ମସଲା ଭାଜି ହେଲା ପରେ କିନି ଇନ ପାତଲଘଣ୍ଟା ଦେଇଦେମି। ତ ବସ୍, ସେଟା ଥିଲା କଥା। ଆରୁ ଇନ ଟିକେ ଭଲସେ ଭାଜିଦେନି। ଭାଜି ହେଲା ପରେ ଇନ ଦେଇଦେନି ପାତଲଘଣ୍ଟାକେ। ପାତଲଘଣ୍ଟା ଦେଇଦେଲା ପରେ ଇନ ଦେଲି ନୁନ୍, ଆର୍ ଇଟାକେ ଟିକେ ସତଲି ଦେସି, ଯେନ୍ତା କି ସେ ପାତଲଘଣ୍ଟାଟା ବିଲି ଯିବା, ମାନେ ପୁରା ଛୋଟ୍ ଛୋଟ୍ ସାଇଜ୍‌ର ପାତଲଘଣ୍ଟା କିନି, ହେଥିର୍ ଲାଗି ଚାର୍‌ଟା ଦେଇଛେଁ। ଆରୁ ତାପରେ ଇନ କିନି ତାପରେ ଜିରା ପାଉଡର, ନାଇଁ ନାଇଁ, ଏଭରେଷ୍ଟ ମସଲା ପାଉଡର ଏଇଟା। ତାପରେ ଏଭରେଷ୍ଟ ମସଲା ପାଉଡର ଦେଇଦେନି, ଆରୁ ଇଟାକେ ଟିକେ ମିକ୍ସ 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 କରିଦେଲି। ମିକ୍ସ କରିଦେଲା ପରେ କିନି ଇନ ସୋୟାବିନ୍ ବଡ଼ିକେ ଦେଇଦେନି। ସୋୟାବିନ୍ ବଡ଼ି ହେଲା ପରେ ଇଟା କାଣା କହୁଥିଲି, ସୋୟାବିନ୍ ବଡ଼ି ହେଲା ପରେ କିନି ତାପରେ ଇଟାକେ ଭଲସେ ଭାଜି ଦେମି। ଆର୍ ଇନ ଜଷ୍ଟ ଟିକେ ବାଗି ପାଏନ୍, ଜଷ୍ଟ ଟିକେ ବାଗି ପାଏନ୍ ଦେମି ବଲେ ତ, ବହୁତ ପାଏନ୍ ନାଇଁ ଦିଏଁ ଟିକେ। ତ ପହେଲା ଭାଜି ହେବା। ଅଙ୍ଗ୍ରାରେ ହେଲେ କିନି ପାଏନ୍ ଟିକେ ଦେଇକରି ଯଦି ଡାବି ଦେବ ବୋଲେ କିନି ତାର୍ ମତେ ଅଙ୍ଗ୍ରାରେ ସିଝସି, ଲେକିନ୍ ଗ୍ୟାସ୍‌ର ତ ପୁଡ଼ି ଯାଏସି ଜାନିଛନ୍। ତାପରେ ଇନ ପାଏନ୍ ରଚେ ବାଗି ଦେଇଦେନି, ଧନିଆ ପତର୍ ଦେଇଦେନି, ଆରୁ ହେଇଗଲା ସୋୟାବିନ୍ ବଡ଼ି ଝୋଲ୍। ତ ବସ୍, ଏନ୍ତା ହିଁ ବନେଇଥିନି ମୁଇଁ ଆଜି। ଆର୍ ପଖାଲ୍ ସାଙ୍ଗେ ସୋୟାବିନ୍ ବଡ଼ି ଝୋଲ୍ ଆମେ ନର୍ମାଲି ଖାଏସୁଁ, ନର୍ମାଲି ହେତି ଦେଖାସିନ୍। ମୁଇଁ କିଛି ତାମ୍ ଝାମ୍ କିଛି ବେଶୀ ନାଇଁ କରେଁ ବଲ ତ, ଯେନ୍ଟା ଆମେ ଖାଏସୁଁ ସେଟା ହିଁ ଦେଖାସିନ୍। ତ ବସ୍, ଇଟା ହିଁ ଆମର୍ ଲଞ୍ଚ କାଣା କହେସନ୍? ହଁ, ଲଞ୍ଚ ଥୋଡ଼ି କହେସନ୍, କାଣା କହେସନ୍ ଯେ ମୁଇଁ ଜାନେ। ତ ମୁଡ୍ ତଲ୍ କରି କରି ପଢୁଛୁ ଆର୍ ନାଇଁ ଦୁଖବା କେଁ ଧନ? ଏନ୍ତି ଅଛି। କେନ୍ତି ଅଛେ? ଏନ୍ତି। ବୁଆ, ହେନ୍ତି ଅଛେ? ଟୁଟା ଦୁଖସି ନା ଗୋ, ପାଠ ପଢ଼ିଲେ ଦେଖ କେ ମାତ୍ରା ଶିଖୁଛି ଯାୟୁ। ସେଟା ବି ଇଂଲିଶ ନା। ସେଟା ବି ଇଂଲିଶ ନା। ମା ଗୋ, ମୁଇଁ ଏନ୍ତି କରୁଛି। ତୁଇ ତ ଖାଲି, ହଁ, ତୁଇ ତ ଖାଲି କଥା ଜାଣିଛୁ, ତୁଇ ଆର୍ କାଣା ଜାଣିଛୁ ଜୀବନ୍ତୀ? ଏନ୍ତି କରୁଛି, ଏନ୍ତି କରୁଛି। ଦେ। ଆମର ବେଟା ଜାନସି। ତାର୍ ପରେ ଏବେକା ଟାଇମ୍ ହେଇଗଲା ମ୍ୟାଟ୍ ଫ୍ୟାଟ୍ ଲିପବାର୍। ଆର୍ ମୁଇଁ ଆଜି ଗୁଟେ ହି ଭିଡ଼ିଓ ବନେଇଛେଁ, ଯେନ୍ଟା କି ମୁଇଁ କୁଚା ସରା କରି କରି ଇଟା ହଉଛେ ଦୁଇପହର୍ ଟାଇମ୍। ଆର୍ ଖାଇ ଖୁଆ ସାରଲା ପରେ ଯେନ୍ ବତରେ ଗରମୁଛେ, କିଛି କାମ୍ କରି ପାର ନାଇଁ। ତ ଏବେକା ଦୁଇପହରରୁ ତିନ୍ ପହର୍ ହେଇଗଲା ନା, ମାନେ 3 ବାଜିଗଲା ନା। ତ ଗୁଟେ ଲେଖା ଭିଡ଼ିଓ ବନଉଛେଁ ମୁଇଁ, ଭିଡ଼ିଓ ବନେଇ ନାଇଁ ପାରବାର୍। ଖରାରେ କାଣା ହେଲେ ଭିଡ଼ିଓ କରବାର୍, ରନ୍ଧାରେ କାଣା ହେଲେ ରେସିପି ବନାବ? ତ ରେସିପିରେ ଆପଣମାନଙ୍କୁ କାଣା ଦେଖବାର୍ ଅଛେ, କମେଣ୍ଟ କରବେ। ଫେର୍ ବି ଜଣେ କହୁଥିଲେ ଯେ ତମେ ଯେନ୍ ମୁନଗା ପତର୍ ପିଆଜି ବନେଇଥିଲ, ସେଟାର ରେସିପି ଟିକେ ସେୟାର କରବ ବୋଲି। ତ ଆପଣମାନଙ୍କ ସାଙ୍ଗେ ମୁଇଁ କାଣା କାଣା ରେସିପି ସେୟାର କରମି, ମତେ କମେଣ୍ଟ କରି କରି ନିଶ୍ଚୟ ଜଣାବ। ତ ମୁଇଁ ସେ ରେସିପି ମାନେ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି କମେଣ୍ଟ କରନ୍। ତ କିଛି ଗୁଟେ ନୂଆ ଦେଖବାର୍ ଲାଗି ଚାହୁଁଛନ୍, କିଛି ଗୁଟେ ନୂଆ, ଆପଣମାନେ ଯଦି କିଛି ଟ୍ରାଏ ନାଇଁ କରିପାରେ, ମତେ କହନ୍, ମୁଇଁ ଟ୍ରାଏ କରି କରି ଦେଖାମି। ଆରୁ ସେ ସବୁ ଜିନିଷ୍କେ ଦେଖାବାର୍ ଲାଗି ମୁଇଁ ଚେଷ୍ଟା କରସି, ଯେନ୍ଟାକି ମୁଇଁ ନାଇଁ ବି ଜାନେ ବଲ ତ, ଯେନ୍ଟାକି ମୁଇଁ କେବେ ଶୁନି ବି ନାଇଁ ଥିମି, ହେନ୍ତା ଜିନିଷ୍ ମାନେ ଦେଖାସି। ତ ଆପଣମାନେ କମେଣ୍ଟ କରବେ ମତେ। ତ ଇନ କିନି ମୋର୍ ହାତେ ଯେନ୍ କଟି ଯାଇଥିଲା କିନି, ସେଥି ଲିପି ନାଇଁ ହଉଥିଲା। ତ ମୁଇଁ ଖାଇ ହାତେ ନେ ଖଣେ ଖଣେ ସୁଆରୁଥିନି, ଆର୍ ଡେବ୍ରି ହାତେ ନେ ଫେର୍ ଟିକେ ଟିକେ ଲିପୁଥିନି। ତ କାଣା ହେଇଛେ କି, ଇଟା ଯେନ୍ ଥିଲା କିନି ମ୍ୟାଟ୍। ତ ଯେତେ ଥର ଲିପଲେ କିନି ଗ୍ୟାସ୍ ନିକଟା ଫାଟି ଯାଉଛେ। ଦେଖ, ସବୁ ଆଡ଼େ ଲିପିଛେଁ, ମାତ୍ର ସେ ବାଟେ ନାଇଁ ଫାଟବା, ଖାଲି ଯେନିକେ ଗ୍ୟାସ୍ ଅଛେ ନାଇଁ କେଁ, ବସ୍ ଖାଲି ସେନିକେ ହିଁ ଫାଟୁଛେ ବାରମ୍ବାର, ଯେତେ ଥର ଲିପଲେ ବି। ତ ଇନ ଲିପିଦେଲି, ଆର୍ ଆପଣମାନେ ଭିଡିଓକେ କଣ୍ଟିନ୍ୟୁ ଦେଖନ୍। ମୁଇଁ ଇନ ଗୀତ ଦେଇ ଦେଉଛେଁ, ଗୀତ ସାଙ୍ଗେ ସାଙ୍ଗେ ଆପଣମାନେ ଭିଡିଓକେ ଦେଖି ପକାନ୍। ଦେଖିଲେ, ଲିପି ଦେଲି ସବୁ ବାଟୁ। ଆରୁ ଇନ ତାପରେ ଯେନଟାକେ ସେନ ସାମାନ ପତ୍ର ରଖିଦେମି, ଲେକିନ୍ ମତେ ଟିକେ ଡବଲ୍ ମେହନତ ହେଇଗଲା। ମାନେ ସେ କାମକେ ଡବଲ୍ ଡବଲ୍ କରବାକେ ପଡୁଛେ। ସବୁଦିନ ମ୍ୟାଟ୍ ଲିପବାଟା ହିଁ ଦେଖାବାକେ ପଡୁଛେ। କାଁ କରବ କହ, ଯେନ୍ଟା କରୁଛେଁ ହେଟା ହିଁ ଦେଖାମି। ତ ଫ୍ରେଣ୍ଡସ୍, ଇନ ସରିଗଲା ମ୍ୟାଟ୍ ଲିପା, ଆରୁ ମୁଇଁ ତ ଇନ ଭିଡିଓଟାକେ ଏଣ୍ଡ କରସି। ଆର୍ ଭିଡିଓ ବହୁତ ଲମ୍ବା ହେଇଗଲା, ଆପଣମାନେ ଫେର୍ ଦେଖନ୍ ନାଇଁ ନା। ତ ବାଏ ବାଏ। ଭିଡିଓ ଭଲ ଲାଗିଥିଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିବେ, କମେଣ୍ଟ କରି କରି ନିଶ୍ଚୟ ଜଣାବେ।